ଗୁଡ୍ ମର୍ଣ୍ଣିଂ, ସମସ୍ତଙ୍କେ ଜୁହାର। ଜୟ ମା ସମଲେଇ, ସମସ୍ତେ ଭଲ୍ ଥିବେ ତ? ସକାଲ୍ ହେଇଛେ ବୋଲ ତ ଗୁଡ୍ ମର୍ଣ୍ଣିଂ ତ ବୋଲଛେଁ, ଆପଣମାନେ ତ ଜାନୁଥିବେ ସକାଲ୍ ଏକା ହେଇଛେ ବୋଲି। ତ ଏଇଟା ନିକେ ମୁଇଁ ଆଜିକା ସବୁ ନିକେ ସକାଲୁ ମୋର୍ କାମ୍ ଆରମ୍ଭ କରି ସାରିଦେଲିନ। ଆଜି ନି ମୁଇଁ କପଡ଼ା ଲତା ଟିକେ ସଫା କରମି। ସଫା କରମି ବେଲେ ଯେନ୍ ଆମର୍ ଛାୟା ଉପରେ ଯେନ୍ ସାମାନ ପତର୍ ରହି ନି ଯାଇଛେ, ସେ ଛାୟା ଉପରର୍ ସାମାନ ପତର୍ ଟିକେ ଉତରାମି। ତ ବହୁତ୍ ଏନ୍ତା ବହି ଖାତା ଥିଲା, ଇ ଟାଇମ୍‌ରେ ତ ମୁଇଁ ଦେଇ ସାରିଥିଲି ନ ବୋଲ ତ, ଯେନ୍ ବହି ମାନେ, ଖାତା ମାନେ, ତାର୍ ପରେ ଲୁହା ବେଲେ କିନି ଏନ୍ତା ଗ୍ୟାସ୍ ଗୁଟେ ଥିଲା ନି ଚଲଲାଟା, ଏନ୍ତା ସାମାନ ପତର୍ ଯେନ୍ ଅଦରବା ଜିନିଷ୍ ପତର୍ ନିକେ ଏନ୍ତା ଦେଇ ସାରିଥିଲି ନ, ଯେନ୍ କବାଡ଼ି ନିକେ, କବାଡ଼ି ନେସନ୍ ଯେ, ହେନ୍ତାଟା ଗୁଟେ ଅଛେ, ହେମାନକେ ଦେଇଥିଲି ନ ବୋଲ ତ। ଇଟା ଦେଇ ସାରିଥିଲି ନ, ଆର୍ ମୁଇଁ ରନ୍ଧା ବଢ଼ା ବି ମୋର୍ ଆରମ୍ଭ କରିଥିଲି ନ, ଛୁଆମାନକେ ସ୍କୁଲ ବଟାବାର୍ ଲାଗି। ଆରୁ ଇଟା ଦେଖନ୍ ଡାଲିମ୍ ବୋଲ ତ, ଯେନ୍ ଡାଲିମ୍ ମୁଇଁ ଆପଣମାନକେ ଦେଖାସି, କିଛି ଦିନ ପରେ ଏଥି ଗଛେ ନିକେ ପତର୍ ଲସ୍ ଲସ୍ ହେଇଯାଉଥିଲା, ହେଲେ ଇଛେନ୍ ନିକେ ପୁରା ନାଡ଼ୁମୁଡ଼ି ହେଇଯାଇଛେ, କିଛି ନାଇଁ ନା, ତାର୍ ଅସ୍ତିତ୍ୱ ହିଁ ନାଇଁ ନା, ତାର୍ ମାନେ ତାର୍ ଜୀବନ ଜିଇଛେ ନ ଯାହା ବେଲେ ଚଲେ, ପୁରା ଝିଙ୍ଗା ମିର୍ଗା ହେଇଯାଇଛେ। ଆର୍ ସେ ଡାଲିମ୍ ମାନେ ନି ଝଡ଼ି ଝଡ଼ି ପଡ଼ି ଯାଉଛେ ଶୁଖି ଯାଇକିନା। ତ ଦେଖନ୍, ଇଛେନ୍ ନିକେ ମୁଇଁ ଛୁଆମାନକେ ଇଟା ଖୁଆଇ ଖୁଆ କରି ବଟେଇ ଦେମି। ଆର୍ ଘର୍ ଦ୍ୱାର୍ ବହୁତ୍ ଖରାପ୍ ହେଇଛେ, ତାର୍ ମାନେ ଅବସ୍ଥା, ସାମାନ ମାନେ ଯେନ୍ ରେକ୍ ଥି ଥିଲା ସେଟାକେ ଘିଚିକିନା ଦେଇଛେଁ କିନି, ବେଲେ କେନ୍ତା ହେଇଥିବା ଘର୍ ଭାବି ଦେଖନ୍। ତ ସେ ଦାଦା ଗୁଟେ ବୋଲେ ତ ନେସନ୍, ସେମାନକେ ଡାକଲୁ ଆର୍ ଦେଇ ଦେଇଛୁଁ, ଦେଇଦେନୁ, ହେଁ। ବେଲେ କିନି ସେମାନେ ନେଲେ। ବେଲେ ଘର୍ ଦ୍ୱାର୍ ବହୁତ୍ ଅବସ୍ଥା ହେଇଛେ। ଯେନ୍ ମୋର୍ ମୁଡ୍ ଆଡ଼େ ଯେନ୍ ଚପଲ୍ ଷ୍ଟାଣ୍ଡ ନି ଅଛେ କେଁ, ହେଟା ବି ଅବସ୍ଥା ହେଇଛେ। ତ କିନି କାଲି କା ମୁଇଁ ସଫା କରମି ବୋଲି ଭାବୁଛେଁ। ଶନିବାର ଥିଲା ଆଜିକା, ତ ରବିବାର ଦିନ ମୁଇଁ ସଫା କରମି ବୋଲନୁ। ଆର୍ ଭିଡିଓ ମାନେ ଟିକେ ଟିକେ ଲେଟ୍ ହେଇଯାଉଛେ, କାଁ କରବ, କାମ୍ କରୁଛେଁ କିନି ମୁଇଁ, ଘରର୍ କାମ୍ ଇଟା ସେଟା। ପୁର୍ସତ୍ ଅଛେଁ ବେଲେ ସବୁ କାମ୍ ସରେଇ ଦେସି ବୋଲି କହୁଛେଁ, ଯେନ୍ତା କି ନୂଆଖାଇ ଟାଇମ୍‌ରେ ମତେ ବେଶୀ କାମ୍ କରବାର୍ ନାଇଁ ପଡ଼ବା, ହେଥିର୍ ଲାଗି ନିକେ, ସେଥିର୍ ଲାଗି ବୋଲି ମୁଇଁ ଭିଡିଓ ଏଡିଟ୍ କରି ନାଇଁ ପାରବାର୍। ତ ଇଟା ନିକେ ନ ପକାପକି ହେଇଥିଲା ନ, ଆର୍ ଛୁଆମାନେ ନିକେ ବାହାରିଥିଲେ ନ, ସବୁ ରେଡି ହେଇସାରିଥିଲେ ନ, ଖାଲି ଖାଇବାର୍ ବାକି ଥିଲା। ଛୁଆମାନକେ ଯ ତମର୍ ବୋତଲ୍ ମାନକେ ପାଏନ୍ ଭରି ଆନବ ବୋଇଲିନି, ତ ସେମାନେ ପାଏନ୍ ଭରି ଯାଇଥିଲେ। ଆର୍ ବାବୁକେ ନିକେ ଏଇଟା ମୁଇଁ ଭାତ୍ ଖୁଅଉଛେଁ, ଆରୁ ତାହାକେ ନିକେ ଜୋର୍ ଜବରଦସ୍ତି ଖୁଆବାର୍ ପଡ଼ସି ଏତେ ବେଲକେ। ଏତେ ବେଲେ ଯଦି ବି ବନେଇ କରି ଦୁଇଟା ଖୁଆଇ ଦେଇଥିବ ଇ ଲୋକ୍ ବେଲେ କିନି ଫୁର୍ସତ୍‌ରେ ଥିବ। ସେ 1 ବଜେ ତାର୍ ହାତେ ନିଜେ ଖାଇଲେ ଖାଏବା, ନାଇଁ ହେଲେ ନାଇଁ। ଆର୍ ନିଜେ ହାତେ ଖାଇଲେ ପକେଇ ଉଡ଼େଇ କରି ଖାଏସି, ଆର୍ ଇ ଲୋକ୍ ଖୁଆଇ ଦେବ ବେଲେ କିନି ସବୁ ଖାଇଦେସି। ତ ଇଟା ନିକେ ମୁଇଁ ତାହାକେ ସ୍କୁଲ ଗଲା ବେଲେ ଯେନ୍ତା କଲେ ବି, ଯେତେ କାମ୍ ଥିଲେ ବି କିନି ମୁଇଁ ତାହାକେ ଖୁଆସି ଆର୍ ବଟାସି। ଆରୁ ସ୍କୁଲରେ ନିକେ ସେ 1 ବଜେ ଖାଇଲେ କେତେ, ନି ଖାଇଲେ କେତେ, ଏଇଠାନୁ ଖାଇକିରି ଯେନ୍ ଯାଇଥିସି ନିକେ ବେଲେ ଟିକେ ମତେ ଅଚିନ୍ତା ଲାଗୁଥିସି, ହଁ, ଖୁଏଇ ତ ଥିନି ଭାତ୍ ବୋଲିକିରି। ଦେଖ, ଛୋଟ୍ ଲୋକ୍ ହେତ୍କି ବେଲ୍ ତକ୍ ରହେବାଟା ବି ବଡ଼୍ କଥା। ଘରେ ଥିଲେ 4 ବଜେ ତକ୍ କେ ସଂସାରର୍ ଜିନିଷ୍ ସରି ଯାଉଛେ, ହେ କି ନି? 1 ବଜେ ତକ୍ କେ ରାଏଜର୍ ଜିନିଷ୍ ଖାଇ ସାରି ଦେଇଥିବା, ନହେଲେ ସ୍କୁଲ ଗଲେ, ଯେନ୍ ଖାଇକରି ଯାଇଥିବେ 9 ବଜେ ସେଟା, ଆରୁ ସେ 1 ବଜେ ଖାଇବେ, ହେନ୍ତା ନି ସେ କେଁ? ତ ଛୁଆମାନେ ଯଉନ୍ ଗଲା ପରେ ମୁଇଁ ସବୁ କାମ୍ ମୋର୍ ଆରମ୍ଭ କରମି ବୋଲ ତ। ତ ବଟେଇ ଦେଲି ସେମାନକେ, ଜଲ୍ଦି ଜଲ୍ଦି ବଟେଇ ଦେଲି। ଆଜିକା ପୁରା 9 ବଜେନୁ ମୋର୍ ହଜବେଣ୍ଡ ନେଇଦେଲେ ସେ ଛୁଆମାନକେ, ଯେନ୍ ଜାଗା ମୋର୍ କାମ୍ ଅଛେ ବୋଇଲେ, ଆରୁ ଚାଲ ମୁଇଁ ସ୍କୁଲରେ ଛାଡ଼ିଦେମି ଆର୍ ତମକେ ମୁଇଁ ଅଲଗା କାମ୍ କରମି ବୋଇଲେ, ବେଲେ ମୁଇଁ ଗଲା ଜଲ୍ଦି ଜଲ୍ଦି ସେମାନକେ ବଟେଇ ଦେନି। ଆର୍ ଇଛେନ୍ ନିକେ ମୋର୍ ସବୁ କାମ୍ ଆରମ୍ଭ ହେଇଗଲାନ। ଆରୁ କିଏ କିଏ ନୂଆଖାଇ କାମ୍ କରି ବସଲନ କହେବ। ମୁଇଁ କିନି ନୂଆଖାଇ କାମ୍ କରମି, ହେଲେ ଏବେ ନି କରେ, ଟିକେ ରାଖୀ ପୁନି ସରିଯାଉ ଆର୍ ତାର୍ ପରେ କରମି ବୋଲି ଭାବୁଛେଁ। ହେଲେ ମୋର୍ ଘରେ ତ ହମେଶା ନୂଆଖାଇ କାମ୍ ବେଲେ ଚଲେ। ତ ଇଟା ନିକେ ମୁଇଁ ବେଡସିଟ୍‌କେ ବାହାର୍ କରୁଛେଁ, ସଫା କରମି। ବହୁତ୍ ଦିନ୍ ହେଇଯାଇଥିଲା ନ, ସଫା ନି କରିଥେଇ। ତ ଇଟା ନିକେ ଆର୍ ଗୁଟେ ବେଡସିଟ୍ ଥିଲା, ବଦଲେଇ ଦେଲି ବୋଲ ତ ସବୁକେ। ଆର୍ ଇଆଡ଼େ ନିକେ ଇଟା ସବୁ ଦୁନେ ଦୁନା କରି ରଖିଦେମି। ମଝାର୍ କ୍ୱାର୍ଟର ଯେନ୍ତା ହେଇଛେ ଯେ ନେଇ କହନ। ମୁଇଁ ସେତେବେଲେ ରନ୍ଧାବଢ଼ା କରୁଥିଲି ବେଲେ କିନି କିଛି ଭିଡିଓ ନେଇ କଲି, ଯେତେବେଲେ ସେ ସାମାନ ପତର୍ ଉଲଚା ଉଲଚି ଘିଚା ଘୁଚି କରୁ। ତ ଖଟ୍‌କେ ବି ଇଆଡ଼କେ ମୁଇଁ ବେଟି ଆନଲି, ଖଟ୍ ରଖଲା ଜାଗାକେ ପରଛା କରି ବନ୍ଧେଇ ଦେଲି ବୋଲ ତ, ଆର୍ ରଖିଦେନି। ଆରୁ ଇଟା କପଡ଼ା ଲତା ଯେନ୍ କାଞ୍ଚି କରି ଶୁକଉଛେଁ, ସେଟା କିନି ଯେତେ ଲେଖା ହଉଛେ ଯେ ନେଇ କହନ। ସଫା କଲା ବେଲକେ ସଫା କରିଦେବ, ହେଲେ ଦୁନେ କରି ରଖଲା ବେଲକେ ବହୁତ ବିତବିତା ଲାଗ୍ସି। ମତେ ତ ବିତବିତା ଲାଗ୍ସି, ଆପଣମାନକେ କେନ୍ତା ଲାଗ୍ସି କହେବେ। ମତେ ସଫା କଲା ବେଲେ କିଛି ନାଇଁ ଲାଗେ, ହେଲେ ଦୁନେ କରି ରଖଲା ବେଲକେ ମତେ ଖୁବ୍ ବିତବିତା ଲାଗ୍ସି। ତ ଇଟା ନିକେ ଯେତେ ଆମର୍ଟା କିନି ମୁଇଁ ନେଇଯିମି ସିଆଡ଼େ, ଆର୍ ଯେତେ ଛୁଆମାନଙ୍କର୍ଟା ନିକେ ଏଠାନେ ରଖିଦେମି। ଆର୍ ଛୁଆମାନର୍ ଆଲନା ବୋଲ ତ ଡେଲି ଦିନ ସଫା କରବ, ହେଲେ ନିକେ ଦିନକ ଦିନ ସେମାନେ କେଚକେଚା କରିଦଉଛନ୍। କେତେ ହେଲେ ସଫା କରବ? ମୁଇଁ 2 ଦିନେ 3 ଦିନେ ଘାଏ ଲେଖା କିନି ଆସିକରି ସଂକଲି ସଂକଲି ଦେସି। ଆର୍ ଆମର୍ ଲିକା ତ ପୁରା ନାଇଁ କହନ, ଜେକେଡ଼ି ଲେଖେ ରଖିଥିବା। କେତେବେଲେ ସଫା କଲେ ତ ଭଲ୍ କରି କରସି, ନାହେଲେ ନିକେ ଜେକେଡ଼ି ଲେଖା ସେ ଉଲେଇ ଉଲା ଦେଇଥିବା ନ ସେଟା, ସେ ଉପରେ ନେଇକିରି ଲଦି ଲୁଦା ଦେଇଥିବା ବେଲେ କିନି ଗୁଟେ ଅବସ୍ଥା ହେଇଥିଲେ କିନି ସବୁ ପଡ଼ିଯାଏସି କିନି, ହେନ୍ତା ହେସି। ତ ଇଟା ନିକେ ଯେତେ ଫଟା କପଡ଼ା ଲତା ତ ବୋଲି ନାଇଁ ହୁଏ, ଇଟା ମାନେ ଫଟାଟା ନାଇଁ ସେ, ଭଲଟା ମାନେ ଜାନିଛ କାଁ, ଖାଲି ରଙ୍ଗ ମାନେ ଟିକେ ଟିକେ ଫାକିଛେ। ତ ସେ କପଡ଼ା ଲତାକେ କିନି ନାଇଁ ତ ପିନ୍ଧବାର୍ ବେଲେ କିନି ମୁଇଁ ଗୁଟେ ବେଗ୍ ନି ବସ୍ତା ଥି ଭରୁଛେଁ। ଯେତେ ଫଟା ଟୁଟା, ଫଟା ଟୁଟା କହେସିଁ ନ ମୁଇଁ, ଯେତେ ଖରାପ ସାମାନ ଥିଲା, ଛୁଆମାନଙ୍କର ଯେତେ ମଇଲା ସାର୍ଟ ପ୍ୟାଣ୍ଟ ଥିଲା, ଯେନ୍ ଯେନ୍ଟା କି ୟୁଜ୍ ନାଇଁ ହେବାର୍ ବଲ ତ, ସବୁ କିନି ଗୁଟେ ବେଗ୍ ନେ ଭରିଛେଁ। ଫିର୍ ବେଗ୍ ନି ବସ୍ତା, ଦୁଇ ବସ୍ତା ହେଇଛେ, ଜାନିଛ, ଦୁଇ ବସ୍ତା ହେଲା। ତ ଦୁଇ ବସ୍ତା ହେଇଛେ। ଇଟା ବ୍ଲେଜର୍ ମାନେ ବାବୁଟା ନୂଆ ନୂଆଟା ଅଛେ, ଦେଖନ୍ ଖାଲି କେନ୍ଟା ଛୋଟ୍ ହେଇଯାଇଛେ ତ କେନ୍ଟା ରଙ୍ଗ ଫାକି ଯାଇଛେ। ତ କାହାକେ ହେଲେ ଦେବ, ହେନ୍ତା ନି ସେ କେଁ, କାହାକେ ଦେବ ବେଲେ ପିନ୍ଧଲାଟା ଦଉଛେ ବୋଲିକିରି ବି କହେସନ୍ ଅଧା ଲୋକ୍, ଆର୍ ଅଧା ଲୋକ୍ ମାଗସନ୍ ବି ଏନ୍ତା ପିନ୍ଧବାର୍ ଉଢ଼ବାର୍କେ ବଲନୁ। ଆରୁ ସେଥିର୍ ଲାଗି ମୁଇଁ ନି ଦେବାର୍। ଇଟା ନାଇଟି ଗୁଟେ ଅଛେ ମୋରଟା, ଯେନ୍ଟା କି ମୁଇଁ କିନି ଦିନେ ବି ୟୁଜ୍ ନି କରବାର୍। ସେଥିର୍ ନିକା ଜ୍ୟାକେଟ୍ ଅଛେ, ଜାନିଛ, ମୋର୍ ହଜବେଣ୍ଡ ଆନି ଦେଇଥିଲେ ନ ସେଟା। ମୁଇଁ ତ ସେ ନାଇଟି କିନି ମତେ ପସନ୍ଦ ନି ଲାଗେ, ତ ମୁଇଁ ସେଟା ପକେଇ ଦେଇଛେଁ ନ। ଆର୍ ଇଟା ନିକା ଯେନ୍ ମଗେଇଥିଲି, ଯେନ୍ ପ୍ୟାକେଟ୍ ବଲ ତ, ସେ ଅର୍ଡ଼ର କରିଥିଲି ସେ ବେଗ୍ ମାନେ, ହେତି ସବୁ ସାମାନ ପତର ଇଟା ଥିଲା। ତ ମୁଇଁ ନିକା ଗୁଟେ ବସ୍ତା ଥି ଭରି ଦେସି ମୁଇଁ ନି, ଯେନ୍ଟା କି କିନି ଆମର୍ ରାକ୍ଷୀ ପୁନିକେ ଆମେ ଯିମୁ ବେଲେ କିନି ମୋ ନାନୀ ମାନେ ଚାର୍ ଚକିଆ ଆନିକିରି ଆଇବେ, ଆମର୍ ଗାଡ଼ି ଆନିକିରି ଆଇବେ ବେଲେ କିନି ସେଥିନେ ଲଦି ନେମୁ ଆର୍ ଆମର୍ ସେଠାନେ ନିକେ ଜୁରେ ନାଇଁ ହେଲେ କେନ୍ଠାନେ ଫିକି ଦେମୁ ବୋଲିକିରି ଭାବୁଛେଁ ବଲ ତ। ରଖିକରି କାଁ କରବ, କିଛି କାମ୍ ନି, ଖାଲି ଅବସ୍ଥା ପୁରା ଝଗଡ଼ା ଅଛେ ଘରେ। ତ ସେଥିର୍ଲାଗି ନିକେ ଭରିଛେଁ ମୁଇଁ ଇଟା ସବୁ, ଯେତେ ମଇଲାଟା ଥିଲା ସବୁ ଭରିଛେଁ। ଦୁଇ ବସ୍ତା ହେଇଛେ ଜାନିଛ, ପୁରା କସି କସି ଦୁଇ ବସ୍ତା ହେଇଛେ। ଫଟା ଟୁଟା ସାମାନ ପତର ଯେତେ ଥିଲା ତ ଭରା ହେଇଛେ। ନଦୀ ଆସ୍ଲେ ନିକେ ନଦୀନେ ଦେମୁ ଫିକି ଯେ ଉହଲେ ଉହଲା ନେବା, ଆର୍ କାଁ କରବ। ହେଇଛେ ମୋର୍ ଘର୍ ଦୁଆର୍ ଯେ କାଣା କହେମି। ତ ଚାଲନ୍ ଫିର୍, ଆପଣମାନେ ବୋର୍ ହେଇଯିବେ ନ ପୁରା। ମୁଇଁ ସପଲି ସାରସି, ତାର୍ ପରେ କଥା ହେମି। ଛାୟା ଛୁଇ କାଲ୍‌କେ ସଫା କରମି କହ ତ, କାଏଁ କି ଛାୟା ସଫା କରି ସାରମି ବେଲେ କପଡ଼ା ସଫା କରମି। ଆର୍ ଆଘ କପଡ଼ା ସଫା କରବା ଆର୍ ଛାୟା ପଛେ ସଫା କଲେ ଛାୟାରଟା ସବୁ ଉଡ଼ିଯିବା ସେ ସଫା କପଡ଼ା ଲତା ଥି, କେନ୍। ହେଥିର୍ଲାଗି ଭାବୁଛେଁ। ଦୁଇ ଜଣ ମାନେ କେନ୍ତା ପଡ଼ିଛେ ଇଟା ସପଲିମି, ଇଆଡ଼େ ଇଟା ଅଛେ ସପଲିମି, ହେଟା ଥୁନ ଆଜକା। ଗୁଟେ ବେଗ୍ ହେଇଛେ ଦେଖ, ଇନେ ଗୁଟେ ବେଗ୍ ଅଛେ, ସେନେ ଗୁଟେ ବେଗ୍ ଅଛେ, ପୁରା ପୁରତୁନ୍। ଖାଲି ଫଟା ଟୁଟା କପଡ଼ା, ଫଟା ଟୁଟା ବେଲେ ବି ନି ଫାଟବାର୍, ଖାଲି ରଙ୍ଗ ଟିକେ ଟିକେ ଫାକି ଯାଇଛେ। ତ ଚାଲନ୍ ଫେର୍ ମୁଇଁ ସାରସି, ତାରପରେ କଥା ହେମା। ତ କିନି ବହୁତ ମୁସ୍କିଲ୍ ସେ ମୁଇଁ ସବୁ ସଫା କରିଛେଁ। ମତେ ଦେଖିକିରି ନି ମୋର୍ ମୁଡ଼୍ କାନ୍ କିନ୍ଦ୍ରେଇ ଯାଇଥିଲା ନ କି କେନ୍ତା କରି ମୁଇଁ ସାରମି ବୋଲିକିରି। ଜାନିଛ, ପୁରା ଯେନ୍ତା ଅବସ୍ଥା ହେଇଥିଲା ଘର୍ ଦୁଆର୍ ଯେ ନେଇ କହନ। ତ ଯେତେ ମଇଲା କେଚରା ସାମାନ ପତର ଯୁଗରେ ପକେଇଛେଁ ଫିକବାର୍ ଲାଗି ବେଲେ କିନି ଇଛେନ୍ ଟିକେ ମତେ ସଫା ଲାଗୁଛେ। ବେଲେ ରାକ୍ଷୀ ପୁନିକେ ନେଇ ଆସବେ ବୋଲେ ତ ଆମକେ, ଆମେ ଘରକେ ଯିମୁ କିନି ବେଲେ ସେତେବେଲେ ନେଇ ଯିମୁ ସେ ବସ୍ତାରଟା ବୋଲି ଭାବନି। ଆର୍ ଡବା ନିକେ ଅଛେ ଗୁଟେ ବସ୍ତା, ଆର୍ ଜରି ବେଗ୍ ଅଛେ ଗୁଟେ ବସ୍ତା, ଆର୍ ସାର୍ଟ ପ୍ୟାଣ୍ଟ ଦୁଇ ବସ୍ତା ହେଇଛେ ଜାନିଛ, ଯେନ୍ଟା କି ଘରକେ ନେଇକିରି ଯିମୁ। ଆର୍ ସାର୍ଟ ପ୍ୟାଣ୍ଟ କେ ନିକେ ନଦୀ ଆଇଲେ ଉହଲେଇ ଦେମୁ ବୋଲନୁ। ଆର୍ ଇଆଡ଼େ ବାହାର କରିଛେଁ ମୁଇଁ କପଡ଼ା ଲତା ଗୁଟେ ତସଲା ଆର୍ ବୋଟ୍ କିନା ସବୁ ସଫା କରମି। ଇଟା କାଚୁନ୍ କାଚୁନ୍ ନିକେ ମତେ ପୁରା ଆଜି 1 ବାଜବା ନ। ସିଆଡ଼େ ରଖିଦେଇଛେଁ ଦେଖ, ଦୁଇ ବସ୍ତା ତିନ୍ ବସ୍ତାଟେ ହେଲା, ତ ସିଆଡ଼େ ରଖିଦେଇଛେଁ। ଆର୍ ଏବେ ନିକେ ମୁଇଁ ଗାଧି ଗୁଧା ସାରଲି ନ। ଏତେ ସାରା କପଡ଼ା ଲତା ପଡ଼ିଛେ, ତାର୍ ନି ଶୁଖାବାର୍ ପହଲା। ଦାଇଲ୍ ଟିକେ ପରଜି ଦେଇଛେଁ, ପରଜିଲି ନ ବୋଲେ ଇଆଡ଼େ କରଡି ଚକୁଲି ବନେଇଛନ୍। ଆଉ ଏଠାନେ ଅଛି, ନାଇଁ ଦିଶୁଥିବା, କୁକୁର ଭଜା। ଇଆଡ଼େ ଦାଇଲ୍ ଟିକେ ଡବକି ଯାଉ। ଆଉ ଦେଖୁନ୍, ମରା ଲାଗିନି ନା, ଆରୁ 1 ବାଜବାର୍‌କେ ଆର୍ 15 ମିନିଟ୍ ଅଛି ଖାଲି। ଲିକା ବି ଆସ୍ଲାନ, ସେ ଲିକା ଗାଧୁଛେ। ତ ଚାଲନ୍, ମୁଇଁ ଆଜି ଭିଡ଼ିଓ ଏଠାନେ ଏଣ୍ଡ କରମି ନା, ଅଥା ହେଇଗଲି ନା ମୁଇଁ ଜାନିଛ। ଅଥା ବୋଇଲେ ଅଥା, ବୋଟ୍ ମାନେ ସଫା କଲି ନେଇକରି ସେଟାକେ ଶୁଖା ହେଇଛେ, ଖାଲି କପଡ଼ା ଅଛେ ଖାଲି ବାକି, ଖାଇ ସାରଲେ ଯାଇକରି କପଡ଼ା ଶୁଖାମି ଥିବା। 1 ବାଜଲାନ। ଖାଇବା ତାହେଲେ ଚାଲନ୍ ଫେର୍, ବାଏ ବାଏ।